କନେ କନ ବୁଝି ଯାହା ଇଚ୍ଛା ତାହା କଲ। ଏ ତୁମେ କନେ କନ ବୁଝି ଯାହା ଇଚ୍ଛା ତାହା କଲ। ଦୀନବନ୍ଧୁ କୃପା ସିନ୍ଧୁ ଜଗବନ୍ଧୁ ହୋ, ଏଥି କେଉଁ ଯଶ ରଚିଲ? ଦୀନବନ୍ଧୁ କୃପା ସିନ୍ଧୁ ଜଗବନ୍ଧୁ ହୋ, ଏଥି କେଉଁ ଯଶ ରଚିଲ? ନନି ଲୋ, ଦିନେ କାଁ କହୁଛନ୍ ଜାନିଛ? ଗୋପପୁର 16 ସହସ୍ର ନାରୀ ଲୋ ବନି, ହାଁ? ଯମୁନା କୂଳକେ ଗାଧବାକେ ଯାଇଛନ୍ ନା? ଗାଧବାକେ ଯେତେବେଳେ ଯାଇଛନ୍, ଏମାନେ କାଁ କରୁଛନ୍ ଜାନିଛ? ତାଙ୍କର ବସ୍ତ୍ର ସବୁ ଚୁରେଇ ନେଇଛନ୍। ଆର୍ ସେମାନଙ୍କୁ ଉଲଗ୍ନ କରି କରି ତାଙ୍କର ମାନ ମତକେ ନିଲାମ କରିଛନ୍। ଆର୍ ନିଜକେ କୃଷ୍ଣ ଭଗବାନ ବୋଲି ଦେଖଉଛନ୍, ଲାଜ ସରମ ଲାଗବାର କଥା ତମକୁ। ଏ ତୁମେ କନେ କନ ବୁଝି ଯାହା ଇଚ୍ଛା ତାହା କଲ। ତୁମେ କନେ କନ ବୁଝି ଯାହା ଇଚ୍ଛା ତାହା କଲ। ଦୀନବନ୍ଧୁ କୃପା ସିନ୍ଧୁ ଜଗବନ୍ଧୁ, ଏଥି କେଉଁ ଯଶ ରଚିଲ? ନନି ଲୋ, କାଁ କହୁଛନ୍ ଜାନିଛ? ଆରେ 16 ସହସ୍ର ଗୋପୀକୁ ଉଲଗ୍ନ କଲ ଗୋ ଜଲେ ଉଲଗ୍ନ କଲ। ଆର୍ ଦ୍ରୌପଦୀକୁ କୋଟି ବସ୍ତ୍ର ଦାନ କରିଲ। ନନି ଲୋ, ରଜା ଘର ପିଲା। ହେ ଦ୍ରୌପଦୀ ଯଦି ମାନ ରକ୍ଷା କରବାର ଥିଲା, ତାକର ମା ଯେତେ ଶାଢ଼ୀ ଥିଲା ନେଇ ଦେଇତେ କି ନି? ଏ ତମର ମା, ତମର ଯେତେ ପରିବାର ସବକର ଶାଢ଼ୀ ନେଇକରି ମାନ ରକ୍ଷା କରିଥ। ସେ 16 ସହସ୍ର ଗୋପ ନାରୀଙ୍କର କାଁ ହେଲା, ବସ୍ତ୍ର ନେଲ କହ ତ? ଆର୍ କୃଷ୍ଣ ମହାପ୍ରଭୁ ବୋଲି ଦେଖି ହଉଛନ୍। ଏ ତମେ ଜଣକୁ ସୁରକ୍ଷା ଦେଇ ଅନେକକୁ ଦୁଃଖ ଦେଲ। ଏ ତମେ ଜଣକୁ ସୁରକ୍ଷା ଦେଇ ଅନେକକୁ ଦୁଃଖ ଦେଲ। ଦୀନବନ୍ଧୁ କୃପା ସିନ୍ଧୁ ଜଗବନ୍ଧୁ, କେଉଁ ଯଶ ରଚିଲ? ନନି ଲୋ, ଖାଲି କାଣା ଏତ୍କି କରିଛନ୍ କାଁ? ଆର୍ କାଁ କରିଛନ୍ ଜାନିଛ ଲୋ ବନି? ହେ ନନି, ଆର୍ ସେ ମହାଭାରତ କୌରବ ପାଣ୍ଡବେ ଗୋ, କୌରବ ପାଣ୍ଡବେ। ଆର୍ କୌରବେ ମରିଲେ ଜାଣିଛନ୍ତି ସରବେ। ନନି ଲୋ, ଇମାନେ କେନ୍ତା ଲୋକ୍ ଜାନିଛ? ଇଟା ହଉଛେ ବିନ୍ ବୁଲାଏ ମେହମାନ। ଯେନ୍ ଜାଗାରେ ନାଇଁ ବି ଡାକିଦେବ ତାଙ୍କୁ, ସେନକେ ହାଜର। କାଁ କରଛନ୍ ଜାନିଛ? ଯେତେବେଲେ ମହାଭାରତ ଯୁଦ୍ଧ ଚାଲିଥିଲା, କୌରବ ଆର୍ ପାଣ୍ଡବ ମାନଙ୍କର ଭିତରେ ଚାଲିଥିଲା ଲୋ ବନି, ସେ ଜାଗାରେ କୌରବ ମାନେ ସମସ୍ତେ ପରାସ୍ତ ହେଇଯାଇଥିଲେ। ସେଟା ତ କୌରବ ପାର୍ଟି ଜିତିଲେ। ହେଲେ ଇମାନେ କାଁ କରଛନ୍ ଜାନିଛ? ପାଣ୍ଡବ ମାନଙ୍କର ଜଣେକେ ମାରି ଦେଇଛନ୍ କୂଟ କପଟ କରି କରି। ସେଟା ଫେର୍ କିଏ ଜାନିଛ? ଭାଇ, ନନି ଲୋ। ଆମେ ତାକର୍ ନିକେ ଆଇଛୁଁ। ପିଟିଲେ ବିଷୟ ମା। ନନି ଲୋ, କାହାକେ ମାରିଛନ୍ ଜାନିଛ? ଆରେ ଅଭିମନ୍ୟୁ ଭଣଜାକେ ମରେଇ ଦେଲ। ଆର୍ ଅଭିମନ୍ୟୁ ଭଣଜାକେ ମରେଇ ଦେଲ ଗୋ, ତମେ କାଣା ନେ କଲ ଗୋ, ତମେ କେନ୍ତା ରହେଲ? ଦୀନବନ୍ଧୁ କୃପା ସିନ୍ଧୁ ଜଗବନ୍ଧୁ, ଏଥି କେଉଁ ଯଶ ରଚିଲ? ନନି ଲୋ, କିଏ ହେଲେ ନିଜର ଭଞ୍ଜାକେ ମାରସି କାଁ ଲୋ? ହାଁ? ଯେତେରେ ଭଗବାନ ବୋଲେ ନିଜର ଭଞ୍ଜାକେ ମାରବେ କାଁ? ଆର୍ ଇମାନେ ନିଜେ ଭଗବାନ ବୋଲି ଦେଖେଇ ହଉଛନ୍। ଆଗୋ, ହେତେ ଅଛେ କି ଆର୍? ହେତେ ହସୁଛ ତମର ମୁହେଁ ଲାଜ୍ ନାଇନ ଟିକେ। ବିଷ ପିଇ ମରି ଯିବାର କଥା। ମତେ ଏଛେନ୍ ଗୁଟେ କଥାରେ ସୋର ଲାଗଲା ବୋ। ଏଛେନ୍ ସୋର ଲାଗଲା ଯେ ହସନି। ଇଟା ପରେ ରାଧା। ଛି। କାଣା କରିଛ ଯେ ଶୁଣ। କାଁ କରିଛୁ ଆମେ? ଆମେ କାଁ କରିଛୁ? ଏ ମତେ ଗୁଲଗୁଲା କରୁଛୁ କଥାକେ ଜୁଡ଼ି। ରାଧା ଆଜ୍ଞା, ଇନର କଥା ଟିକେ, ହେନର କଥା ଟିକେ, ହେନୁ ଆନୁଛେ ଟିକେ। ବଏଲେ ଆମକୁ ତମକୁ କଥା ଯୋଡ଼ି ଯୋଡ଼ି କହୁଛୁ। ସତ୍ କଥା କହଲା ବାଜି ଯାଉଛୁ। ଏ ମତେ ଗୁଲଗୁଲା କରୁଛ କଥାକେ ଯୁଡ଼ି। ଭାନୁସୁତା, ଏ ଭୃଗୁଲତା, ଭାନୁସୁତା ଲବଙ୍ଗ କଢ଼ି। ରାଧା ଦେଖିଲି ହୋ, ରାଧା କାଁ କରିଛନ୍ ଶୁଣ ଗୋ ମା ମାନେ। ଇଟା ବୋଲେ ରାଧା। ଛି, ଲାଜ ଲାଗବାର କଥା ତୁମକୁ। ଆମକୁ ବି ଲାଜ ଲାଗବା। କାଁ କରୁଛନ୍ ଆମକୁ ଲାଜ ଲାଗବା। ଇ ସଭା ମଣ୍ଡଳୀ, ଏଇ ସଭା ମଣ୍ଡଳୀର ଲୋକ ଜାନବେ ରାଧା କାଁ କରିଛନ୍। ଶୁନୁନ୍ ଆଜ୍ଞା ମାନେ। ନିଜର ଭୁଲକେ ଢାପବାର୍ ଲାଗି ଦେଖ ତ ଆମକୁ ଦୋଷ ଦେବାଟା ଫେର୍ ଯେ। ଆଗୋ ରାଧା, ଲାଜେ ମରିଯିବୁ ରେ ସୁନା। ଏ ବାବୁ, ମୁଇଁ କାଁ କରି ମୋର୍ ମାଇକେ ହିନିସ୍ତା କରମି? ମୋର୍ ମାଇ ଘରକେ ଆଇଛେଁ ବୁଆ। କାଁ କରି ମୋର୍, ଯେହେତୁ ମତେ କହିଛନ୍ ମୁଇଁ ଛାଡ଼ମି? ଏ ମତେ ଗୁଲଗୁଲା କରୁଛ କଥାକେ ଯୁଡ଼ି। ଏ ମତେ ହିନିସ୍ତା କରୁଛ କଥାକେ ଯୁଡ଼ି। ଭାନୁସୁତା, ଭୃଗୁଲତା ଲବଙ୍ଗ କଢ଼ି। ଇଟା ପରେ ରାଧା। ଛି, ଛି। ଯେ କାଁ କରୁଛ ତ ପହଲା କୁହ, ତାର ପଛେ ଛି ଚା କରବ। ମୋର୍ ଭଲିଆ ହେଇଥିଲେ ଏକାଲସ ଖାଇକିରି ମରିଯିମି ଆଜ୍ଞା ମୁଇଁ। ଯାହାକେ ସଂସାରର ଭାର ପିତା ଲାଗୁଛେ, ଖ। ଆରେ ତୁମେ କିପରି କାରନାମା କରିଛ? ଗଣେଶ, ଇଆଡ଼େ ଆସ ତ, ମୋଟୁ, ଇଆଡ଼େ ଟିକେ ଆସ। ଆରେ ରାଧା ଜଗତର ଜନନୀ, ଇମାନେ ସେପରି ଭୁଲ କରବାର କଥା କେଁ? କାଁ କରିଛ ଶୁଣ। ଲାଜ ଲାଗବାର କଥା କହୁଛ। ଓ ଯେ କାଁ କରୁଛ ପହଲା କୁହ ତ। ହେଲେ ଆଜ୍ଞା, ମତେ ବି ଅପସର ଲାଗୁଛେ। ଇମାନଙ୍କର ସିନା ଜ୍ଞାନ ଧ୍ୟାନ ନାଇଁ। ହେଲେ ମତେ ବି ଅପସର ଲାଗୁଛେ। ହେଲେ କାଁ କରବ, କହବାକେ ପଡୁଛେ। କାଁ କରୁଛ କୁହ। ଶୁଣ, ଆରେ ଗୋପୀଗଣ ମତ ଗରବେ ଗୋ। ଜଳ ପଶିଥିଲ ତୁମ ସରବେ ମାଇ, ଏ ନଗ୍ନ ଯେ ଥିଲେ ସରବେ। ସଖା, ଆରେ ଇମାନେ ବୟସର ରୂପ ଦେଖାଲେ ଆଜ୍ଞା, ଯୌବନର ଉରାଗ ଦେଖାଲେ। ରାଧାର ବୟସ ତ ସେତେବେଲେ 16-17 ହଉଥାଏ। ଇମାନେ ବୟସର ଉତ୍ପାତ ଦେଖେଇ କରି କପଡ଼ା ଲତାକେ ଫିକି ଦେଲେ। ଆର୍ ନଙ୍ଗଲା ହେଇକି ପାନକେ ଯାଇଥିଲା ରାଧା। ନାଇଁ କହବାର୍ ଯେ କହେ ହଉଛ। ଯେ ଶୁଣ ତ। ନାଇଁ, ନାଇଁ, ଶୁଣ ଗୁଟେ କଥା। ନାଇଁ କହବାର୍ ଯେ କହେ ହଉଛ। ଯୌବନ ଟାଇମରେ ସମସ୍ତେ ଏନ୍ତା ଥିସନ୍। ହେଲେ ଦେଖବା ଲୁକର ଗଲତ କେଟା। ଆଜ୍ଞା, ଇଟା ସେ ରାଧା। ଇଟା ଗୋପ ଲୀଳାରେ ପ୍ରମାଣ ଅଛେ ଆଜ୍ଞା। ଛି! ବୋଇଲେ ତ ବାବୁ। ତୁମେ ପରା ଜଗତର ଜନନୀ ଗୋ ତୁମେ। ବିଶ୍ୱକରଣୀ ତୁମେ। କପଡ଼ାକେ ଫିକି ଦେଲେ, ତୁମେ ବି ଯାଇଛ। ଆଗୋ ମାଉସୀ। ମୁଇଁ ବୁଆ ଚାରକୋଲ ପିନ୍ଧସି, ମୁଇଁ ନଙ୍ଗଲା ହେମି କେବେ ହେଲେ? ହେଲେ ଇଟା ବାବୁରେ ଉଲଗ୍ନ ୱାର, ଏ ପୁରାଣ ମତରେ ଉଲଗ୍ନ ହେଇକି ଯାଇଥିଲେ, ସମ୍ବଲପୁର ୱାରରେ ରାଧା ନଙ୍ଗଲା ହେଇଯାଇଥିଲେ। ବୋଲେ ଏମାନେ ଗର୍ବ କରବେ, ଯେ ଗର୍ବ କରବ ତ ଖର୍ବ ହେବା ଆଜ୍ଞା। ହେଲେ ଦ୍ରୌପଦୀ କାଣା କଲା? ଆରେ ଦେଖିଲା ଦ୍ରୌପଦୀ ଗୋ ମାନ ରକ୍ଷା ପାଇଁ, ଦେଖିଲା ଦ୍ରୌପଦୀ ଗୋ ମାନ ରକ୍ଷା ପାଇଁ। ଇଆଡ଼େ ଦ୍ରୌପଦୀ ବିପଦରେ ପଡ଼ିଛି ଆଜ୍ଞା। ଇମାନେ ଗର୍ବ କରବେ। ଯେ ବାଞ୍ଚେ ପର ମନ୍ଦ, ତା ମନ୍ଦ ପାଞ୍ଚିବେ ଗୋବିନ୍ଦ। ଯେ ଥିବ ପର ନଟ ଖୁଟେ, ଗୋବିନ୍ଦ ମାରିବ କପଟେ। ଇଟା ଲକ୍ଷ୍ୟ ରଖିଥିବ ଆଜ୍ଞା। ଆଗୋ! ଛି! କହୁଛୁ ଯେ ଲାଜ ଲାଗବାର କଥା। ଦିଲକେ ଦେଖେ, ଦେଖିଲା ଦ୍ରୌପଦୀ ଗୋ ମାନ ରକ୍ଷା ପାଇଁ। ଏ କୌରବଙ୍କ କୂଟ କପଟେ ପଡ଼ି। ଭାଇ, ଇଟା ସେ ରାଧା। ଭାନୁସୁତା ଭୃଗୁଲତା ଲୋ। କଥା ଗୋ। ହଁ। ଯୌବନ ଉରାଗରେ ସବେ ଆମେ ହେନ୍ତା ନୁ ବୋଲିକି ଆମର ଟେ ଭୁଲଟେ ହେଇଗଲା। ହେ ଭଞ୍ଜା, ତମର ଭଞ୍ଜା ଅଭିମନ୍ୟୁ କାଁ କରିଥିଲେ, କୁଟର କୁଟର ମାରଲେ କହ? ଆରେ ନିଜର ଭଞ୍ଜାକେ କିଏ ମାରସି କେଁ? ତମେ ମାରିଛ? ନାଇଁ ମାରି। ତମେ ନି ମାରି। କେନ୍ତା ତମେ ନି ମାରି? ଆଜ୍ଞା, ନିଜର ଭଞ୍ଜା ପୁଅ ସମାନ। ନିଜର ଭଞ୍ଜାକେ କିଏ ଗୁଟେ ମାରବା? କାଇଁ ନିନ୍ଦା ତମେ ମାରିଛ, ତମେ ମାରିଛ, ତମେ ମାରିଛ। ଆରେ ନିନ୍ଦା କାହିଁ କରୁଛ ତମେ? ଆମେ ନିନ୍ଦା ନାଇଁ କରବା, ତମକୁ ସତ୍ କଥା କହୁଛୁ। ମୋର ନିଜର ଭଞ୍ଜା ଅଭିମନ୍ୟୁ। ଅଭିମନ୍ୟୁକେ ମାରିଦେଲା ବଏଲା। ମୋର ମାଇ ଏଇ ସଭାରେ କହିଦେଲା। ହେଲେ ଶୁଣ, ଆରେ ଅଭିମନ୍ୟୁ ଭଣଜା ମୋର ଗୋ। କର୍ମେ ଲେଖା ଥିଲା ତାହାର ମାଇ, ଏ ଭାଗ୍ୟ ଲେଖା ଥିଲା ତାହାର। ଯେ ଶୁଣ ତ, ହେନ୍ତା ବୋଲଲେ ନାଇଁ ହୁଏ। ଅଭିମନ୍ୟୁର କେନ୍ କର୍ମ ଲେଖା ହେଇଥିଲା ଯେ ତାର ଅଳ୍ପ ବୟସରେ ମୃତ୍ୟୁବରଣ ହେବା ବୋଲିକରି? ବାଃ, ଇମାନେ ତ ଛେକି ତେଲ ଯାଉଛନ୍। ଏଟା ଭ୍ୟାକସିନ ଦିଆ ହଉଛି ଗୋ, କରୋନା ପଲାବା। ସଖା ହୋ, ମାଇ ଘରେ ଛେକି ତେଲ ଯାଉଛନ୍। କାଁ ବଏଲ, କାଁ ବଏଲ? ଅଭିମନ୍ୟୁର କେନ୍ କର୍ମରେ ଲେଖା ହେଇଥିଲା ଯେ ଅଳ୍ପ ବୟସରେ ମୃତ୍ୟୁବରଣ ହେବା ବୋଲିକରି? ଏନ୍ତା ହେଲେ ଶୁଣ, ଅଭିମନ୍ୟୁ କାଁ ହେଲା ଯେ 14 ବର୍ଷରେ ମଲା? ଅଭିମନ୍ୟୁ କାଁ ହେଲା ଯେ 14 ବର୍ଷରେ ମୃତ୍ୟୁବରଣ କଲା? ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ରେ ମାଇ, ଅଭିମନ୍ୟୁ ରୂପେ ଯେ ଥିଲେ ଜନ୍ମି, ଆଦି ମନୁ ଅଭିମନ୍ୟୁ ରୂପରେ ଜନ୍ମିଥିଲେ ମନ ନାହିଁ ମର୍ତ୍ତ୍ୟରେ ଯେ ବ୍ରହ୍ମାଙ୍କୁ ସେ ଥିଲେ କହିଲେ। କାଁ ବୋଲି କହିଥିଲେ? ମା ମାନେ ଗୋ, ବ୍ରହ୍ମାଙ୍କୁ ସେ ଥିଲେ କହି। ଆଗୋ 14 ବର୍ଷରୁ କ୍ଷଣେ ମାତ୍ରେ ମୁହିଁ। ଆଜ୍ଞା, 14 ବର୍ଷରୁ କ୍ଷଣେ ମାତ୍ରେ ମୁହିଁ ଏ ମର୍ତ୍ତ୍ୟରେ ରହିବି ନାହିଁ ବେଦବର। ଏ ଅଟେ ପ୍ରତିଜ୍ଞା ମୋର। ଫେର୍ କାଁ ବୋଲିଥିଲେ ମା, ଶୁଣ। ଆରେ ନ ଆଣିବ ଯଦି ମତେ ଫେରାଇ, ହେ କୃଷ୍ଣ ପାର୍ଥ ମୁଣ୍ଡ କାଟି ଯିବଇ। ହେରେ ବଡ଼ ଶକ୍ତିଶାଳୀ ଥିଲା ଆଜ୍ଞା। ଏନ୍ତା କୃଷ୍ଣ 20ଟା ଆଇଥିଲେ ବି ଅଭିମନ୍ୟୁକେ ନାଇଁ ପାରିଥିତେ, ସରେଇ ଦେଇଥିତା। 20ଟା କୃଷ୍ଣ ଆଇଥିଲେ ବି ଅଭିମନ୍ୟୁକେ ନାଇଁ ପାରିଥିତେ। ନ ଆଣିବ ଯଦି ମତେ ଫେରାଇ, ହେ କୃଷ୍ଣ ପାର୍ଥ ମୁଣ୍ଡ କାଟି ଯିବଇ। ଯଦି 14 ବର୍ଷ ନାଇଁ ମରିଥିଲେ ଆଜ୍ଞା, ପାର୍ଥ ବୋଲେ ଅର୍ଜୁନ, ହେ ଅର୍ଜୁନକେ ବି ମାରି ଦେଇଥିତା। ନ ଆଣିବ ଯଦି ମତେ ଫେରାଇ, କୃଷ୍ଣ ପାର୍ଥ ମୁଣ୍ଡ କାଟି ଯିବଇ। ଏକଥା ଭାରତ ବନ ପର୍ବରେ, ଏକଥା ଭାରତ ବନ ପର୍ବରେ ଲେଖା ହୋଇଅଛି 59 ପୃଷ୍ଠାରେ ଯେ ଆହୁରି ଅଛି ପ୍ରମାଣ, ଆହୁରି ଅଛି ପ୍ରମାଣ, ଆହୁରି ଅଛି ପ୍ରମାଣ। ଆଗ ଅଭିମନ୍ୟୁଙ୍କର ବିବାହ କାଳରେ, ଅଭିମନ୍ୟୁଙ୍କର ବିବାହ କାଳରେ ଘୃତାହୁତି କଲେ ତୁମେ ପାରିହିତ। ଇ ପଦ ଯୁଡ଼େ ଶ୍ରୀରାମ। ଯେ ଶୁଣ ତ, ଆମେ ତମକୁ ପଚରାନୁ କି ଅଭିମନ୍ୟୁକେ କାଁ ହେଲା ଯେ ମାରଲ? ତମେ ବଏଲ ସେ ଅଳ୍ପ ବୟସରେ, ତାମାନେ ନିଜେ କହିକରି ଆଇଥିଲା ବୋଲି ଅଳ୍ପ ବୟସରେ ମରଲା। ହେଲେ ତମେ ଅଭିମନ୍ୟୁର ବିହା ତ କାହିଁ ଯାଉଛ? ଯଦି ବି ଯାଇଛ, ତାହେଲେ ଆମର ଆଉ ଗୁଟେ କଥା ଅଛି ବୋଲି। ହେଁ? ଯେହେତୁ ବିହା ତକ୍ ଯାଇଛ, ତାହେଲେ ଆମେ ଆର୍ ଗୁଟେ କଥା ପଚରଉଛୁ। ଫେର୍ ପଚରାବ? କେନ୍ତା ହେବା? ତମେ ତ ବଲେ ଖୁନ୍ଦି ଯାଇଛ। ଆଗୋ। ଛାଡ଼ି ଦେମୁ କା? ବୁଆ, ଆଜି ଖାଲି ବିଷୟବସ୍ତୁରେ ଡର ଟିକେ ହଉଛେ, ମତେ ଭଲ ଲାଗଲା। ଯାହା ବି ଇଆଡ଼େ ଶୁଣ। ଗାଁର ଡିସିପ୍ଲିନ ବି ଭଲ ଅଛେ, ଶାନ୍ତି ଶୃଙ୍ଖଳା ଦେଖୁଛନ୍। ବହୁତ ଧନ୍ୟବାଦ। ପଚର। ପଚରାମ ତ? ପଚର। କହବ ତ? ହେ ମତେ କହ ଅଚ୍ୟୁତ ମହାଭାରତ ଚରିତ୍ରକୁ ଘନଶ୍ୟାମ। ହେ ମତେ କହ ଅଚ୍ୟୁତ ମହାଭାରତ ଚରିତ୍ରକୁ ଘନଶ୍ୟାମ। ବାବୁ ଗୋ, ଯେହେତୁ ଏତ୍କି କଥାକେ ଯାଇଛ, ଆମେ ତୁମକୁ ଛୋଟିଆ କଥାଟେ ପଚରାମୁ, ଜାଣିଛ? ହେ ମତେ କହ ଅଚ୍ୟୁତ ମହାଭାରତ ଚରିତ୍ରକୁ ଘନଶ୍ୟାମ। ହେ ମତେ କହ ଅଚ୍ୟୁତ ମହାଭାରତ ଚରିତ୍ରକୁ ଘନଶ୍ୟାମ। ହେ ଯେ ଭାରତ କଥା, ହେ ମହାରଥା, ଭାରତ କଥା, ହେ ମହାରଥା, ଶୁଣିବାକୁ ବଲେ ମନ। ହେ ମତେ କହ ଅଚ୍ୟୁତ ମହାଭାରତ ଚରିତ୍ରକୁ ଘନଶ୍ୟାମ। ହେ ମତେ କହ ଅଚ୍ୟୁତ ମହାଭାରତ ଚରିତ୍ରକୁ ଘନଶ୍ୟାମ। ନନୀ ଲୋ, ଯେତେବେଲେ ଅଭିମନ୍ୟୁର ବିବାହ ଚାଲିଥିଲା, କାହା ସାଙ୍ଗେ ଜାଣିଛ? ଉତ୍ତରା ସାଙ୍ଗେ ଲୋ, ଉତ୍ତରା ସାଙ୍ଗେ ହେଇଥିଲା। ହଁ? ସେତେବେଲେ କାହିଁ ଜାଣିଛ? ନିହାତି ଭାବେ ତ ବିବାହରେ ହୋମ ଯଜ୍ଞଟେ ହେସି। ହେସି କି ନି ହେସି? ବାବୁ ଗୋ, କହ କେଉଁ ଧୂମ ପୁରୋହିତ ଘୃତାହୁତି କରିଥିଲେ ସତ? ଘୃତାହୁତିରେ କେଉଁ ଘଟଣା ଘଟିଥିଲା କହ ନନ୍ଦକାନା। ବାବୁ ଗୋ, ଯେତେବେଲେ ବିବାହ ସମୟରେ ଯେନ୍ ଆହୁତିଟା ଦିଆ ହୋଇଥିଲା, କେନ୍ ବ୍ରାହ୍ମଣ ଦେଇଥିଲେ? ଯେତେବେଲେ ଆହୁତି ଦେଇଥିଲେ, ସେ ଜାଗାରେ ଗୋଟେ ଘଟଣା ଘଟିଥିଲା। ସେ ଘଟଣା କାଣା ହେ? ଯେନ୍ଥିଲା କି ମହାଭାରତ ପୁରା ଉଲ୍ଟି ଦେଇଥିଲା, ଜାଣିଛ ତ? ସେଇ ଘଟଣାଟେ କାଣା ଥିଲା? ଯଦି କଥା ବୁଝି କହିବ ବୋଲେ, ଆମର ତମର କଥା ହେଲା ବୋଲି କହିମୁ। ଖାଲି ମାଇ ଘରେ ଅଡ଼ୁଆରେ ପକେଇ ଚାଲିଛ। ଅଭିମନ୍ୟୁ ଉତ୍ତରା ଯେତେବେଲେ ବିହା ହେଲେ, ଯେନ୍ ବ୍ରାହ୍ମଣ ଆସିକରି ହୋମ ଯଜ୍ଞ କରିଥିଲା, ଏଟା ତ ଆହୁତି ଦିଆ ହେଇଥିଲା, ସେ ସମୟରେ ଗୋଟେ ଘଟଣା ଘଟିଥିଲା। ସେ ଘଟଣା କାଣା? ହଁ। କାପୁ ନି ପିଟବାର। ତମେ ବି ବୁଆସେନ ବନେ କମିଛ। ବୁଆସେନ ଠିକ ଅଛ ଗୋ? ହେଟା କହ ତାକେ ପହେଲା। ଇଥର ଅଙ୍ଗନବାଡ଼ିରେ ପକାମୁ, ବୁଆସେନ ଚାକରି କରବେ। ତୁ ଯେ ପାଠ ସାଠ ପଇସା ପତ୍ର ଖର୍ଚ୍ଚା କରିକି ବିଏ ପଢ଼େଇ। ବାବୁ, ଶୁଣ। କହ, କହ। କହିଦେମା ବାବୁରେ। ଶୁଣ ଶୁଣ ଭାନୁ ସୁତା ଗୋ, ଏ ତ ଭାରତ ଜ୍ଞାନ ଗୋ। ଅଭିମନ୍ୟୁଙ୍କର ବିବାହ, ଏଇ, କଥା ଅତି ଗହନ। ବହୁତ ଗହନ କଥା। ହେଟା ତ ପଚରୁଛୁ, ଯେତେ ଲୋକ ଅଛନ୍ ଇନେ ସମସ୍ତେ ଜାନି ପାରବେ। ଯେହେତୁ ଅଭିମନ୍ୟୁର କଥା, ବିବାହ କଥା ଉଠେଇ ଦେଲ ତମେ, ତାହେଲେ ସେ କଥାଟା ଆମକୁ ଇନେ ଭଲସେ ବୁଝେଇ ଦିଅ। ଶୁଣ ଶୁଣ ଭାନୁ ସୁତା ଗୋ, ଏ ତ ଭାରତ କଥା ଗୋ। ଅଭିମନ୍ୟୁଙ୍କର ବିବାହ କଥା ଅତି ଗହନ। ଆରେ ବିରାଟ କନ୍ୟା ସେ ଉତ୍ତରା, ବିରାଟ କନ୍ୟା ସେ ଉତ୍ତରା, ସଙ୍ଗେ ବିବାହ କଲେ ଗୋ। ଲାଜ ହୁନ ବେଲେ ଧନ ସେ ଆହୁତି ଢାଲିଲେ। ଯେତେବେଲେ ଆହୁତିଟା, ଯେତେବେଲେ ହୋମ ଯଜ୍ଞ କରୁଛନ୍, ଆଗ ଘଟଣା ସ୍ଥାନେ ପଡ଼ିଲା ସେହି ଆହୁତି ଗୋଟି ଗୋ। ସର୍ବନାଶ ଯିବ ବୋଲିଲ କହେ ଗୌତମ ଋଷି। ବାବୁରେ। ଏ ଶୁଣ ତ, ଗୁଟେ କଥା। ହଁ, ହଁ। ନନି ଲୋ। ସେଇ ବିବାହରେ କିଏ ମାନେ ଥିଲେ ଜାଣିଛ? ଦୁର୍ବାସା ମୁନି ଥିଲେ। ହଁ? ବ୍ୟାସଦେବ ମୁନି ଥିଲେ। ହେଡ଼େ ବଡ଼ ଶ୍ରେଷ୍ଠ ମୁନି ମାନେ ଥାଇକରି ଯଦି ସେମାନେ ଆହୁତି ଦଉଛନ୍, ହଁ, ସେମାନଙ୍କର ଆହୁତି କେନ୍ତା ଅଘଟଣ ସ୍ଥାନେ ପଡ଼ି ଯାଉଛେ? ଯେହେତୁ ହେଡ଼େ ବଡ଼ ଋଷି ମୁନି ମାନେ ଯଦି ଆହୁତି ଦଉଛନ୍, ତାକର ଆହୁତି କେନ୍ତା ଅଘଟଣ ସ୍ଥାନେ ପଡ଼ବା? କାଁ ହେଲା ଯେ ପଡ଼ଲା? ଆରେ ଅଗ୍ନିର ଅଙ୍ଗକୁ ବାରି ନ ପାରିଲେ ପୁରୋହିତ ଗୋ। ଅଗ୍ନିର ଅଙ୍ଗକୁ ପୁରୋହିତ ବାରି ନାଇଁ ପାରିଲେ। ଅଗ୍ନିର ଅଙ୍ଗକୁ ବାରି ନ ପାରିଲେ ପୁରୋହିତ ଗୋ। ବିଧବା ହୋଇବ କନ୍ୟାଟି ବର ଅଳ୍ପ ଆଉଷ। 14 ବର୍ଷରେ ଉତ୍ତରା ନିଶ୍ଚୟ ବିଧବା ହେବେ, ଗୌତମ ଋଷି କହିଥିଲେ। କାଣା ହେଇଛେ ଦେଖ, 14 ବର୍ଷ ନାଶ ଯିବ ଯେ ଏହି କନ୍ୟାର କାନ୍ତ ଗୋ। ବ୍ୟାସ ଋଷି ବୋଲେ କଥା ସର୍ବେ କର ଗୁପତ। ସେଥିଲାଗି 14 ବର୍ଷରେ ଅଭିମନ୍ୟୁ ମୃତ୍ୟୁବରଣ କଲା। ବୁଝୁଛ କି ନି? ଆଗୋ ମଲମଲି ଡଙ୍ଗା, ଆଗୋ ମଲମଲି ଡଙ୍ଗା। ଆଗୋ ଶୁଣ ତ, ଗୁଟେ କଥା। କେନ୍ ପୁରାଣ କଥା କହବ ଆର୍ କେତେ ପୃଷ୍ଠାରେ ଅଛେ ସେଟା କହବ। ମହାଭାରତ ବନ ପର୍ବରେ ପ୍ରମାଣ ଅଛେ ଅଭିମନ୍ୟୁଙ୍କର ବିଷୟରେ। କେତେ ପୃଷ୍ଠାରେ ଶୁଣ। 183 ପୃଷ୍ଠାରୁ। ଠକା ଭରା ବି ନାଇଁ କରବାର। ମହାଭାରତ ବନ ପର୍ବକେ ଯିବ। 183 ପୃଷ୍ଠାରୁ 184 ଗୋ। ଏ ପଦ ଜୁଡ଼ିଲେ ଶ୍ରୀରାମ ସାମା ମାତୃଶକ୍ତି।